ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ। ଆଉ ଆଜ୍ ସଣ୍ଡେ ହେ, ମାହିକେ ପୁରା ଆଜକା ମୁଁ ବହୁତ ଲେଟ୍ ଜାଗିଛେଁ, ବହୁତ ଲେଟ୍ ଜାଗି। 5:30 ହେବା ଅଛେ ନା, ମାହି ଆଜ୍ ଉଠିଗଲା ନା 5 ବଜାନୁ। ସେ ପୁରା ଖୁସ୍, ଜଲ୍ଦି ଉଠିଯାଇଛେଁ କହିକିରି। 5:30କେ ଆଜ୍ ସେ ଉଠିଗଲାନ। ବ୍ରଶ୍ ଫ୍ରଶ୍ କରିକି ରେଡି ହେଇଗଲାନ। ଏ ମା, ଇ ସବୁ ଏନ୍ତା ଏନ୍ତା ଲଗାବାଟା କାହିଁ ଗଲା? ଏଙ୍ଗଲ ପକେଇ ନେଇଛୁ ବେଟା। ଆଉ ତ ଆଜ୍ ମାହିର ବ୍ଲଗିଂ ହେବା, ଆଜ୍ ସଣ୍ଡେ ବ୍ଲଗ ମାହିର ହେବା। ଆନି ବେଟା, ତୁଇ ଆଜ୍ ବ୍ଲଗ ବନାବୁ? ହଁ, ଗାଇସ୍ ମାନେ ତତେ ବହୁତ ପ୍ୟାର କରସନ୍ ନି। ମାହିର କଥା ଶୁନବାକେ ବହୁତ ଭଲ୍ ଲାଗ୍ସି, ମାହି ବହୁତ ପ୍ୟାରି ହେ କହେସନ୍। Thank you guys ମାନେ କହିଦେ। Thank you. ମତେ ହେତ୍କି ପ୍ୟାର କରବାର୍ ଲାଗି ବହୁତ ବହୁତ thank you କହିଦେ। ମତେ ହେତ୍କି ପ୍ୟାର କରବାର୍ ଲାଗି ବହୁତ ବହୁତ thank you. ଆଜ୍ ବ୍ଲଗ ମାହିର ହେବା, ଦେଖବ ଏଣ୍ଡ ଯାକର। ପସନ୍ଦ ଆଇବା ବେଲେ ଲାଇକ୍ ଟେ କରବ, ସେୟାର, କମେଣ୍ଟ କରବାଟେ ବି ନା ଭୁଲବ। ତ ଚାଲ, ଆଜ୍ ମାହି ଭିଡ଼ିଓ ବି ବନାବା ଆଉ ମୋରଟା ବି ବ୍ଲଗ ବି ବନେଇଦେବା। ଆଇନି ବେଟା? ହଁ। ଚାଲ। କର୍ମା। ନାଇଁ ବେଟା, ଦାନ୍ତ ହେନ୍ତା ନା କରନ୍, ଝଡ଼ା ହେଇଯାସି। ଆରେ ଏଇଟା ତ ଲିପଷ୍ଟିକ୍ କରିଛେ। ଓହୋ, ହଁ। ମୁହଁ ଦି ଗନ୍ଦି ଚିଜ୍ ନା ଲଗା, ତଲେ ରଖିଥିଲୁ। ହଁ, ମୁହଁ ଦି ନାଇଁ। ଚାଲ। ଚାଲ, ଖଡ଼ ସିନା ସବୁ ଅଲଗାମା। ଆଜ୍ ବାପା ବି ଉଠିଗଲେନ, ନିମା ଦିଦିର ସାମାନ ଦେଇକିରି ଆଇଲେନ ବିଲାସପୁର ଯିବା ଲାଗି। ମାହି ବି ଉଠିଗଲାନ। କୃଷ୍ଣା ନି ଉଠେ, କୃଷ୍ଣା ନି ଉଠେ। ବସ୍ ଆଜା ଉଠିଛେ। ଆନି ବେଟା, ହଁ, କୃଷ୍ଣା ଆମର ନିହେ ଉଠେ, ଚାଚା ବି ନିହେ ଉଠୁନ୍, ସବ୍ ଗଧା ଆନକେ, ଆମର ମାହି ଖାଲି ଆଜ୍ ଉଠିଛେ ସକାଲୁ। ମତେ ଗିନି ଦେ, ବିସ୍କୁଟ କେ ଧରତା। ହଁ, ନେ। ଏକ ତୁଇ ଉଠଲୁ, ଏକ ମୁଇଁ ଉଠଲି, ଏକ ବାପା ଉଠଲେ, ଆଉ ଏକ ଆଜା ଉଠଲା। ଚାର ଜଣ ହେଲେ। ଆଉ କିଏ ଉଠଲା? ତିନ୍ ଜଣ ଶୁଇଛନ୍, ମେଘା, କୃଷ୍ଣା ଆଉ ଚାଚା। ଏମାନେ ଗଧ, ହେନି? ଗଧ ମାନେ ନିଏ ଉଠନ୍, 5:30 ବଜିଗଲାନ ଆଉ। ଚାଲ କାମ କରୁଁ, ସବୁ କାମ କରି ସାରଲେ ଫିର କଥା ହେମା, ହେନି ବେଟା? ଏ ମା, ପହଲେ କାହାର ଭିଡ଼ିଓ ବନାମା? ପହଲେ ତୋର ଭିଡ଼ିଓ। और फिर उसके बाद मैं ତୋର। ହଁ। କାମ କରଲେ ବି ତୁଇ ମୋର ଭିଡ଼ିଓ ବନାବୁ, ଫିର ତୁଇ ମୋର କେତନି ମଦତ କରସୁ, କହିଦେ। ବହୁତ ଜ୍ୟାଦା। हमर माही गोड़ हाथ ରଗଡ଼ି ଦେସି ସମକିରର, ଆଜାର, ଚାଚାର, ମୋର, ଫିର ବାପାର, ଫିର ଦିଦି। ଆଉ କୃଷ୍ଣାର ବି। କୃଷ୍ଣାକେ ବି ରଗଡ଼ି ଦଉଛୁ? ହଁ ରେ, ସମକୁ ରଗଡ଼ସି, ବହୁତ ସେବା କରସି ସମକୁର हमर ମାହି ରେ। ଗାଇସ୍ ମାନେ ତୁମେ ବି हमर ମାହି କାଣେ? କୁଟୁମ୍ବ ବତ୍ସଲ। କୁଟୁମ୍ବ ବତ୍ସଲ ମାନେ କାଣେ? Very good. परिवार को चाहने वाला बेटा, कुटुम्ब वत्सल। चल। ଏ ମା, रुक जा। ଚଲ ନା ବେଟା। ଆଉ କିଏ ନା ଉଠନି? ସବ୍ ଉଠିବେ ଗା, ଆଉ ଟିକେ ଦି। ଚଲ। ବନ୍ଧା ଯାତ୍ରା ଟିକେ କରୁଁ, ମୁଗ୍ ବି ଦଲିକି ରଖିଛେଁ, ନିହେ ପାଚରେ। ମୁଇଁ ଭିଡ଼ିଓ ବନେଇ ନାଇଁ ପାରିନ, ମୁଗ୍ ଦଲିକି ରଖଲି। ଆଉ ଏ ମା, ଟିକେ ଦେଖାଇ ଦେ ତ। ଚଲ, କାମ ଟିକେ କରୁଁ। ଶୁନ ତ, ତୋର ଇ ବୁକ୍ ମାନକୁ ଭର ନା ବେଟା, କାଲି ପଢ଼ଲୁ, ସବ୍ ପକେଇଛୁ, ବୁକ୍, କମ୍ପାସ୍ ସବୁ ଭରି ଦେ, ବେଗ୍ ଥି ଯା। ସବୁ ବେଗ୍ ଥି ପ୍ୟାକ୍ କର ଯା। ସବୁ ବେଗ୍ ଥି ଭରି ଦେ, କମ୍ପାସ୍ ବି, କଲର୍ ବି, ଆଉ ବୁକ୍ ବି ସବୁ। चल। देखो, मेरे पास कितना सारा है। बहुत सारा कॉपी है, पढ़ेगी तब ही तो। बस। नया वाला कंपास। କିଏ ବନେଇଛେ ଦେଖି? କିଏ ବନେଇଛେ? ତୁଇ ଭରିଛୁ। ଆରେ, ମୁଇଁ କେନ୍ ଭରତି? ତୋର ଅଲଗା ଲୋକ୍ କିଏ ଭରିଯିବା ବେଟା। ଚଲ। ଆଉ ଏଇଟା ତାରପରେ ପାରାମାନେ ଆସୁଥିଲେ ବେଲେ ମାହି ଗହମ ଦଉଛେ ତାହାକୁ। ସକାଲୁ ଉଠଲେ ସେ ପୁରା ଫ୍ରେଶ୍ ଥିସି, ତାର ମୁଡ୍ ଠିକ୍ ଥିସି ସକାଲୁ ଯଦି ଉଠି ଯାଇସି ବେଲେ। ପାରାମାନେ ପଲେଇଗଲେ, ତାରପରେ ଆମେ ଆସ୍ଲୁ ଖଟ୍ ଦସନା ଅଲଗାବାର୍ ଲାଗି। ଇଟା ସଭେ ଉଠିଗଲୁନ, ମେଘା ଖାଲି ନି ଉଠେ, ତ ଖଟପଟି ଆଗୁ ଅଲଗେଇଛେ। ଆଉ ବିନା ମଶାରୀକେ ତ ଶୁଇ ହିଁ ନାଇଁ ହେବାର୍ କହ, କଞ୍ଜେଷ୍ଟେଡ୍ ଜାଗା, ଆମର୍ ରୁମ୍ଟା ଛୋଟିଆ ବେଲେ, ଆଉ ମଶା ବି ରହିଯାଉଛନ୍ ସାମାନ ପତର୍ ଲାଗି। ହଁ, ଦୁଆରଟା ସାମନା ନିକା। ମାହି ଦିଦି ପଲେଇ ଗଲା। ଆଁ? ଯେନ୍ତା ଖେଲୁଥିଲି, କାହିଁ ଗଲା? ଅଛି। ଏ ବୁଆ, ବୁଆ, ବୁଆ। କିଛି ନା ହେ, ହେ ଗାଡ଼ିରେ କିଛି ନା ହେ। ଚଉଡ଼ା ଅଛି ନି? ମାମ୍ କହିଦେ, ଦେଖ କୁଦନୁ ଏବେ ଦେଖୁତା ହେ, ଆ ଦେଖ, କୁଦଲା ଦେଖ। ଦେଖୁଛୁ? ହଁ, ଦେଖ ନ ଦେ। ଆଉଛେ, ଆଉଛେ ନା, ଏବା ତୋତେ ଯିବାକେ ନା ଲାଗି। ଆ ଦେଖ, ଦେଖୁଛୁ? ଚାଲା ରେ, ଚାଲା ରେ। କି କାଣା ମାଗୁଛୁ? ଦେଖ, ଦେଖ, କେନ୍ତା ଲହପଉଛି ଦେଖ ରେ। ଗୁଟେ ଦାବିରୁ। ନାଇଁ ଜାନେ ଖାଇବେ ରେ, ତାର ମୁହାଁ ଟିକେ ଭଇନେ ନେ। ହେ, ତାର ମୁହାଁ ଟିକେ ଭଇନେ ଖାଇବା। ଛୋଟ ଅଟେ, ହେଁ, ଛୋଟ ଅଟେ। ଟିକେ ଚିପିକିରି ଖୁଏନେ। ହଁ, ହଁ। ଦେଖୁଛୁ, ମାମ୍ କରବାର୍ ଲାଗି ଯାଇଛୁ ଗା। ଯା। ତତେ ବିସ୍କୁଟ ଦେବି, ଯା। ପିଘଲି ଯିସି କାନି ବିସ୍କୁଟ? ହଁ, ହଁ। ହଁ, ତ ଦେଇଦେ ନା, ଗୁଟେ ଦେଇଦେ। ନମକିନ୍ ହେ। ନେଇ ରେ, ସରକି ଯିବା ଭେଲ। ନେ ଗା, ଚିନି ଅଛେ, ଗୋଡ଼େସି। ହଁ। ଆଉ ସକାଲୁ ସକାଲୁ ମାହି ଉଠିଥିଲା ବେଲେ ଏଟା କୃଷ୍ଣା ଆଉ ମାହି ଖେଲୁଥିଲେ। ଆମେ କବାର୍ କାମ୍ କିଛି ନାଇଁ କରିଥିଁ, ବସିଥିଲୁ ଦୁହି ଲୋକ। ଦେଖୁଛୁ? ତୋର୍ ପାକେଟ୍ କେ ନେମି କହୁଛେ ବେଟା ହେ। ଏଥର ଏନ୍ତେ ପଲିଆ। ଚଲା। ବାରିଶ ହେବା, ଜଲଦି ଆ। ରନ କିନ୍ଦ୍ରାବାର। ଫେର୍ ପଲେଇ ଗଲୁ ଗା କହୁଛେ ବେଟା। ଫେର୍ ହେତ୍କି ଦୂର୍ କେ ମତେ ଯିବାକେ ଲାଗ୍ବା ରେ କହୁଛେ। ତୋର୍ ମା କେ ହାତ ସେ ଟିକେ ଖାନା ଖାଇନେ ବେଟା, ତୋର୍ ତାକୁ ତ ଟିକେ ଖୋଇଦେବୁ। ଚୁ, ଦେଖଲୁ, ହଁ। ବେଟୁ, କାଁ ଲାଗି ଫେର୍ ଉଠିଦେଲୁ? ତାକତ ଖତମ ହେଇଗଲାନ କେ? ତାହେଲେ ତାକତ ଟିକେ ଖୋଇଦେ। ଯା, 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 ଯା। ଆ ତ ଦେଖିଲା ପୁରା। ଦେଖଲୁ, ଇଏ ବୁଆ ଗୋ। ଆଉ ଆଜ୍ ସଣ୍ଡେ କି ମାହିର ଫୁଲ୍ ମସ୍ତି ହେ। ମଜା ଲାଗୁଛେ? ହଁ, ବହୁତ ମଜା ଲାଗୁଛେ। ଆଉ ଯାଏସି ମୁଇଁ ପହଲା ମୁଗ୍ ଦାଲ୍ କେ ଦଲି ଛିଟାକି ପାଛ୍ରି ଦେସି, ତାର୍ ପରେ ବନ୍ଧାମି। ଏକାସି ଗୁଟେ ସାଙ୍ଗେ କାମଟା ପଟିଯିବା। ଆଉ ତାର୍ ବାପା ଏଇଟା ବୁକିଂ ବାହାରୁଥିଲେ। ଆଉ ଗ୍ରାଇଣ୍ଡର୍ ଥି ଜଷ୍ଟ ଟିକେ ଚଲାବ କିନି ବେଲେ ଗୁଟା ଗୁଟା ରହିଯାଏସି, ତ ଦାଏଲ୍କେ ବାଛିକି ଟିକେ କେଲାବାକ୍ ଲାଗ୍ସି, ନାହେଲେ ଢୁଲାବାକ୍ ଲାଗ୍ସି କହ। ତ ଏଟା ପାଛ୍ରିକିରି ଉପଲେଇ ଦେଲି ସବୁ ଦାଏଲ୍କେ, ଆଉ ଯେନ୍ ଗୁଟା ବାହାଞ୍ଚିବାଟା ଫେର୍ ସିଲ୍ ଥି ଦଲି ଦେମି, ତ ଗ୍ରାଇଣ୍ଡର୍ ଥି ଘାକେ ହେଇଯାଏସି। ଆଉ ଯେନ୍ ଟିକେ ବାହାଞ୍ଚିବାଟା ଫେର୍ ଗ୍ରାଇଣ୍ଡର୍ ଥି ନାଇଁ କରିକିରି ସିଲ୍ ଥି କରିଦେଲେ ସଫା ହେଇକିରି ଯିବା। ଗ୍ରାଇଣ୍ଡର୍ ଥି କରବ ବେଲେ ଫେର୍ ଗୁଟେ ଗୁଟେ ରହିଯିବା। ତ ସିଲ୍ ଥି ସିଧା କରିଦେଲେ ଯେନ୍ ଟିକେ ବି ରହିଛେ ସେଟା ଘାକେ ନିପଟି ବି ଯିବା। ଆଉ ଇ କବାରର୍ ଲାଗି କିନି କିହେ ଏନ୍ତା ମୁଗ୍ ପସନ୍ଦ ନା କରବାର୍। ଦେଖ, ଦିନେ ଚୁଲ୍ହି ଜଲେଇକିରି ଭାଜିଛେଁ, ତାର୍ ପରେ ଦିନେ ଧୁଇଛେଁ ଶୁଖେଇଛେଁ, ଆଉ ଦିନେ ଦଲମି। ତ 3 ଦିନ୍ କବାର୍ ଲାଗ୍ସି ଏଥି ଟାଇମ୍ ବହରେଇକିରି। ତ ହେଥିର୍ଲାଗି ଏନ୍ତାଟା କେହି ମନ୍ ନାଇଁ କରବାର୍। ଦାଏଲ୍ ଘିନି ଆନଲ, ରାନ୍ଧଲ, ଖାଏଲ। ମୁଇଁ ବି ଏନ୍ତାଟା ପସନ୍ଦ ନାଇଁ କରବାର୍, ଦାଏଲ୍ ବି ସ୍ୱାଦ୍ ନାଇଁ କରବାର୍। ଇ ଗୁଟା ମୁଗ୍ର ଦାଏଲ୍ କନ୍ଧରିଆ ମାଟିର୍ ଥାଏ ବେଲେ ବହୁତ୍ ସ୍ୱାଦ୍ କରି ଆମର୍ ଇନେ ଯେନ୍ ହୁଏ ମୁଗ୍ଟା, ଏଥର ଆଉ ନାଇଁ ହେବାର୍ ଇନ କିନି, ବେଲେ ଇ ମୁଗ୍ ଟେଷ୍ଟ ନାଇଁ ଲାଗେ। ବାକି ତାର୍ ବାପା ମନ୍ କରସନ୍ ଆଉ ଆନସନ୍। ତ ଟାଇମ୍ ବହରେଇକିରି କରବାର୍କେ ହିଁ ଲାଗ୍ସି ଏଇଟା ସବୁ। ନା ପକା, ତେଲ ପଡୁଛି। ଉଠ, ଉଠ। ଯା, ବାପା ନାସ୍ତା ହେଇଛନ୍ତି, ବୁଝ। ଇଏ ନାସ୍ତା। ବାଃ, ନାସ୍ତା। ଇଏ। ଆଉ ମୁଗ୍ ମୋର୍ ଦଲି ହେଇଗଲା ବାକିଟା ବି। ତ ଚାଲ ପାଚରି ପୁଚରାକି ଡବାଥି ଭରିକି ରଖିଦେସି। ଆଉ ତାରପରେ ଇଟା ଗହମ ଧୁଇଥିଲି, ଭଲସେ ନାଇଁ ଶୁଖିଥାଇ, ଟିକେ ଶୁଖେଇଦେମି। ଆଉ ତାରପରେ ମୋର୍ ଗଧା ବୁଡ଼ା ଚାଲବା। ମୋର୍ ପୂଜା ପାଠ ବି ସରଲାନ। ଆଉ ଆଜିର ନାସ୍ତା ହଉଛି ରୁଟି। ଆଜ୍ ପିଠା ନାଇଁ ବନେଇ, ନାସ୍ତା ଆନିଥିଲି, ଆଉ ନାସ୍ତା ଖାଇକିରି ତାର୍ ବାପା ଗଲେନ ବୁକିଂ। ଆଉ ନାସ୍ତା ପତର କରସି ମୁଇଁ, ତାର୍ ବାଦ ଦେଖା ହେବା, ଫେର୍ କଥାବାର୍ତ୍ତା ହେମା। ଭାତ ଦାଇଲ ମେଘା ବସେଇ ଦେଇଛେ, ପନିପରିବା ଆନିକି ରଖିଦେଇଛନ୍ ତାର୍ ବାପା, ଆଉ ଯାଇଛନ୍। ନାସ୍ତା କରି ସାରସି, ତାର୍ ବାଦ ଫେର୍ ପନିପରିବା ରଖାରଖି କରମି, ଫେର୍ କଥା ହେମା। ଭିଡିଓ ପସନ୍ଦ ହେଲା ବେଲେ ଲାଇକ୍ କରବ, ସେୟାର, କମେଣ୍ଟ କରବାଟା ନାଇଁ ଭୁଲବ। ଆଉ ବେଶୀ ପନିପରିବା ଆନି ନା କହି, କାଏଁ ପ୍ରାୟ ଦିନ ତାମାନେ ସକାଳ ବେଲା ବୁକିଂ ଯାଉଛନ୍। ଆମେ ଖାଲି ମା ଝି ଅଛୁଁ, ଛୁଆମାନେ ତ କିଛି ହେନ୍ତା ତୁନ୍ ଖାନ୍ ନାଇଁ। ତ ଖାଲି ହେଥିର୍ କଞ୍ଚା ମିର୍ଚା, ଆଲୁ, ପାତଲଘଣ୍ଟା ଆନିବା ବୋଇଲେ ସେ ଜହ୍ନି ଛୋଟ୍ ଛୋଟ୍ଟା ଆନି ଦେଇଛନ୍। ତ ଏଇଟା ଫେର୍ ବାସି ହେଲେ ଟିକେ ଭଲ୍ ନାଇଁ ହୁଏ। ତ ଏଛେନ୍ ନ କରିଦେମି ଭାବୁଛେଁ। ଆଉ ପୋଟଲ୍ ଆନି ଦେଇଛନ୍। ଆଉ ଏଛେନ୍ ଗୁରସ୍ ଚାହା ନାଇଁ ବନାବାର୍ କିନି, ପ୍ରାୟ ଲାଲ୍ ଚାହା ହିଁ ବନଉଛୁଁ। ମୋର୍ ଶାଶ୍ ଥିଲେ ଗୁରସ୍ ଚାହା ମନ୍ କରସନ୍, ଆମେ ମାନେ ଅଦା ଦେଇକି ଲାଲ୍ ଚାହା ସଭେ ପସନ୍ଦ କରସନ୍। ତ ଲାଲ୍ ଚାହା ବନା ହଉଛେ, ତ ଅଦା ଆନିଛେଁ। ମେଘା, ଜହ୍ନିକେ ଭାଜବୁ। ଆଉ ଛୋଟ୍ ଛୋଟ୍ ଜହ୍ନିକେ ଭାଜିଦେମୁ ଆଉ ପତାଲ୍ ପୁତଲି କରିକିରି ଆମେ ମା ଝି ତିନିଟା ଖାଇଦେମୁ ନ। ଆଉ ତାରପରେ ଇଟା ସବୁ ବାଛି ବୁଛାକି ରଖି ଦଉଛେଁ। ଆଉ ସବୁ ପନିପରିବାକେ ସାଙ୍ଗେ ସାଙ୍ଗେ ଅଲଗା ଅଲଗା କରିକି ତାର୍ ତାର୍ ଜାଗାଥି ରଖିଦେବ କିନି ଉସ୍ତାରେ। ଆଉ ଇଟା ଗଦେଇ ଦେଇଥିବ କିନି, ଇଟା ଗଦା ହେଇଥିବା 12 ବଜେ ହେଲେ ବେଲ୍ ହଉ ବେଲ୍ ବୁଡ଼ା ଯାଏ ଗଦା ହେଇଥିସି। ଯେତେବେଲେ କାମ୍ ହେତେବେଲେ ନିପଟି ଦେବାଟା ହିଁ ସହି ଏ। ତ ପାତଲଘଣ୍ଟା ଛାଣ୍ଡିଦେଲି ମୁଇଁ। ତାରପରେ ଆଲୁକେ ବାଛି ବାଛି ତାର୍ ଜାଗାରେ ରଖିଦେମି ଆଲୁ ଡାଲିଆଥି। ଆଉ କଞ୍ଚା ମିର୍ଚା, ଅଦା ଯେନ୍ ଅଛି ସେଟା ଧୁଇକି ରଖିଦେମି, କାଏଁଯେ ସବୁବେଲେ ହେଟା ଧୁଇକି ଚାହାଥି ଦେଇ ନାଇଁ ହୁଏ ଅଦାକେ, କି ସବୁବେଲେ ମିର୍ଚାକେ ଧୁଇକି ତୁନ୍ଥି ପକେଇ ନାଇଁ ହୁଏ। କେତେବେଲେ ଗୁଟେ ଖାଇବ ଯେ ଧୁଇକିରି ଖାଇ ନାଇଁ ହୁଏ ବେଲେ ହେଥିର୍ ଲାଗି ଅଦା ଆଉ କଞ୍ଚା ମିର୍ଚାକେ ଧୁଇକି ରଖିଦେମି। ଆଉ ବାକି ପନିପରିବାକେ ଏନ୍ତି ତାର୍ ତାର୍ ଜାଗାନେ ରଖିଦେମି। ଆଉ ଜହ୍ନିଟା ଭାଜିଦେମୁ। ତ ଡାଲିଆଥି ଇଟା ପାତଲଘଣ୍ଟା ଯେତ୍କି ରାନ୍ଧବାର୍ କଥା ଅଲଗେଇଦେଲି। ମାହି ତ ଖାଏନି, ମୁଇଁ ଆଉ ମେଘା ଖାଲି ଖାଏମୁ। ତ ସେ କହୁଛେ ଭାଜୁନି, ଢୁଲାମା। ତ ଅଲଗେଇଦେଲି। ଆଉ ଏଇଟା ଜହ୍ନିକେ ଧୁଇକିରି ସେ କାଟ୍ବା। ଖାଲି ସୁର୍ସୋ ଆଉ କଞ୍ଚା ମିର୍ଚା ଦେଇକିରି ଜହ୍ନିକେ ଭାଜ୍ବ, ଛୋଟ୍ ଛୋଟ୍ ଜହ୍ନିକେ ବଢ଼ିଆ ଲାଗ୍ସି। ଆଉ ଫ୍ରେଶ୍ ଥିବା ଆଉ କର୍ବ କିନି ଭଲ୍ ଲାଗ୍ସି, ଟିକେ ବାସି ହେଇଗଲେ ଟିକେ ସେଁକ୍ରେଇ ଯାଏସି କହ। ଆଉ ଏଇଟା ଅଦା ଆଉ କଞ୍ଚା ମିର୍ଚାକେ ମୁଇଁ ରେତି ରେତିକିରି ଧୁଇଦେଲି। ଆଉ ଛାନିଦେମି, ଯେତେବେଲେ ଶୁଖିଯିବା କିନି ପାଏନ୍ଟା ତାର୍ ନିତ୍ରି ଯିବା, ହେତେବେଲେ ରଖ୍ମି। ଫ୍ରିଜ୍ କଞ୍ଚା କଞ୍ଚା ଥୋଇକି ରଖ୍ବ ବେଲେ ବି ଭଲ୍ ନାଇଁ ହୁଏ। ତ କଞ୍ଚା ମିର୍ଚାକେ ବି ଧୁଇଦେଲି, ଅଦାକେ ବି ଧୁଇଦେଲି। ଟିକେ ଟିକେ ଆନିଛନ୍, ବେଶୀ ନାଇଁ ଆନି। ମିର୍ଚା ବି ଏଥର କୁହି ଯାଉଛେ ଆଉ ଅଦା ବି କୁହି ଯାଉଛେ, ଗୁଟେ ସ୍ମେଲ୍ ହଉଛେ। ବୋଇଲେ ବେଶୀ ବେଶୀ ନାଇଁ ଆନବ କହିଥିଲି ମୁଇଁ। କାଏଁଯେ ପାଖେ ହଟଲି ବସି ଆମର୍, ତ ସବୁ ଫ୍ରିଜ୍ ଥି ଷ୍ଟୋର୍ କରିଦେଲି ମୁଇଁ ଏଇଟା। ଏ ବୁଆ। ମେକଅପ୍ କରୁଛି ତାକେ, ମେକଅପ୍। କେତେ ମକେଇଛି ମୁଁ ମାପି। ବାନ୍ଧି ନାଇଁ ଶିଖିଥି। ହେ, ବାନ୍ଧି ଶିଖିଥିଲି ଗୋ, ଯେ ହେଟା ସେରେଲାକ୍ ପାନି ଟିକେ ଲଗେଇଥିଲି। ଏଇଟା କ୍ରିଷ୍ଣାର ମା, ବାପା, ମାହି ସଭେ ଥିଲେ ବେଡ୍ ଥି, ଆଉ କ୍ରିଷ୍ଣା ପଡ଼ିଗଲା। ମାହି ଆଉ କ୍ରିଷ୍ଣା ଖେଲୁଥିଲେ ତାକେ, ସେ କାଁ କାଣା ମେକଅପ୍ ଲଗେଇ ଦଉଥିଲା କେବେ ନାଇଁ ଦେଖୁଥି। ବେଲେ ସେ କେତେବେଲେ ଖସିକିରି ପଡ଼ିଯାଇଛେ, ଜାନି ନାଇଁ ପାରି ସେମାନେ ବି କି ମାହି ବି। ଏଟା କାନ୍ଦୁଥିଲା ବହୁତ ଜୋର ଜୋର ସେ, ତାକେ ବୁରେଇ ବୁରା ଦେଲୁ। ଆଉ ଏଇଟା ଆମେ ମାହି ଆଉ ମୁଇଁ ଆସିଥିଲୁ କପଡ଼ା ଶୁଖେଇ ଉପରକେ। ତ କପଡ଼ା କପଡ଼ି ଶୁଖେଇଦେଲି। ଆଉ ଆଜକାଲ୍ ବର୍ଷା ଦିନେ ଶୁଖେଇ ନି ଜିନିଷ, ଆଖିର୍ କପଡ଼ା କଚା ଏ, ନା ଶୁଖବା ବେଲେ ବି ଗନ୍ଧି ଯିବା ସବୁ କାଚବ ଖୁନ୍ଦବ ବେଲେ। ଆଉ ଚତରା ବନ୍ଧା ତ ସାଇଲିନ, ବଡ଼ ଭାଗଟା କହ ଟିକେ ଟିକେ ବାକି ଅଛେ, ତ କଚା ବି ଚାଲିଛେ ସାଙ୍ଗେ। ଇଏ, ଇଏ। ଗାଏକେ କାନ୍ଦ, ଗାଏକେ ହସ ଏ। କେନ୍ତା କାନ୍ଦୁଥିଲୁ ଗା? ହାଁ? କେନ୍ତା କାନ୍ଦୁଥିଲୁ? ଆଇ, ଆଇ। ଆଇ ତେତେ। ଆଉ କ୍ରିଷ୍ଣା ଇଟା 9 ମାସ୍ ଚାଲଲା, ଆଉ ସେ ଭଲସେ କଥା କୁଥି କିଛି କହେନି ହେ। ଏ ତାତା ଖାଲି କହୁଛେ, କିଏ ଜାନି ଚାଚା କହୁଛେ କି କାଣା କହୁଛେ ଯେ, ହେଲେ ସଭେ ତାର୍ ବାବାକେ ଚାଚା କହେବାକେ କହୁଛନ୍। ସେ ଯେ ମୂଲ୍ ନିଏ କରି କଥା କହେବାରଟା, ସେ ଖାଲି ବସି ଆଉ ରଙ୍ଗି ଜାନୁଛେ ଏଛେନ୍। ଠିଆ ଠିଇ 10 ମାସେ ହେସନ୍ କହ, ଏଛେନ୍ ତ ନିଏ ହୁଏ। ତ ଘରର୍ ଲୁକ୍କୁ ଚିହ୍ନି ବି ଜାନଲାନ, ଅକଲିଆ ଲୁକ୍କୁ ଦେଖିଲେ ଅକଲିଆ ମୁହଁ ବାହାରୁଛେ ବି ସେ। ଧୀରେ ଧୀରେ ସବୁ କିଛି ଜାନି ବସଲାନ ସେ ଏଥର। ହେଲୋ କହିଦେ ବେଟା, ଦେଖା ଦେ, ଦେ। ବମା, ବମା, ଆ ବମା। କହିତା। ଆ ବମା, କହିତା। କହିତା ବେଟା, କହିତା। ଆ ବମା, କହିତା। ଆ ମା। କହିତା ବେଟା। ଏ, ଜିଭି ବାହାର କରୁଛେ। ରୁ, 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 ରୁ। ଅରେ, ରୁ, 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 ରୁ। ତାତା। ଏ, ତାତା। ଆ। ଆ। ଏ ଟେଟା। କୁଚୁ କୁଚୁ। ଏ କୁଚୁ କୁଚୁ। ଏ କୁଚୁ କୁଚୁ। ଆଏବା ଆନି ଆନସି ମୁଇଁ ଗହୁମ୍ କେ। ଆଉ ପାଏନ୍ ଆଏବା ବାଗିର୍ ମେଘଟା କଲାନ, ଜଷ୍ଟ ଶୁଖେଇକିରି ଆଇଛେଁ କପଡ଼ା ଲତା ଦେଖ। ତ ଇଟା ଯାଉଛେ ନିନିକେ ଛାଡ଼ି, ତାରପରେ କପଡ଼ା ଲତା ଗହମ ସବୁ ସଙ୍ଖଲିମୁ ଆମେ। ତ ଭିଡିଓକେ ଇନୁ ରଖୁଛେଁ, ଆଉ ବେଶୀ ଲମ୍ବା ନାଇଁ କରୁନ, ବହୁତଟେ କାମ୍ ଅଛେ, ଆଉ ପାଏନ୍ ବି ଆସିଗଲାନ ଦେଖ। ତ ପସନ୍ଦ ଆଇଲା ବେଲେ ଲାଇକ୍, ସେୟାର ଆଉ କମେଣ୍ଟ କରବ। ରହିଲି, ନୂଆ ନେକ୍ସଟ ଭିଡିଓ ଫିର୍ ଦେଖା ହେବା, ବାଏ।